ହେ ଗାଇସ୍, ଜୟ ମା ସମଲେଇ, welcome to my new vlog। ଆଜିର ଭ୍ଲଗ ଷ୍ଟାର୍ଟ ହେଇଛି ଆମର୍ ଘରୁ, ମାନେ କିନି ଉପର ଘରୁ ଦେଖିପାରୁଥିବେ, ଉପରକେ ଟିକେ ହେଇଥିଲି। ତ ଚାଲ ହେନ ଭିଡିଓକେ ଷ୍ଟାର୍ଟ କରିନେମା ବୋଇଲେ, ମୁଇଁ ହେନ ଭିଡିଓକେ ଷ୍ଟାର୍ଟ କରିନେଇଛେଁ। ତ ଆଜିର ପାଗ ଦେଖିନୁ ଟିକେ ଆପଣମାନଙ୍କୁ, ପୁରା ଖତରନାକ ଅଛେ ଆଜିର ପାଗ, ମାନେ କିନି ପୁରା ବାଦଲିଆ ଦେଖିପାରୁଥିବେ। ଏଟା ପବନ ଟିକେ ଟିକେ ମାରୁଛେ, ଜଷ୍ଟ ପାଏନ୍ ବିଲ୍ ଭୁରେ ଭୁରେ ଇହାଛିନି ପକେଇ ନେଲାନ ବଲ ତ। ତ ମୁଇଁ ଉପରେ ଟିକେ ହେଇଥିଲି, ଆଉ କିନି ଦେଖ ଧାନ ମାନେ ଲୋକର୍ କିନି ଦେଇକରି ଗଦେଇଛେ, କିଏ କିଏ ଦେଇଛେ, ମାନେ କିନି ଏତେ ନୁକସାନ ହେବା ଯେ ନା କଣ, ଯଦି ପାଏନ୍ଟା ଯଦି ଆସିଗଲା ବେଲେ ତ, ପାଏନ୍ ଯଦି ନା ଆସିଲା ବେଲେ ଠିକ୍ ହୋ। ତ ଇହାଛିନି ପାନିର ଦରକାର କାହାକୁ ନା ନ, ତଥାପି ପାଏନ୍ ପାଗଟା ଯେନ୍ ହିସାବରେ କହୁଛେ ଆସିବା ଏନ୍ତା ଲାଗୁଛେ ଭୁରେ ବୋଧେ। ତ ନା ଆସୁ ତ ଭଲ ହେବା, ତ ଆମର୍ ଧାନ ତ ନା ହେବା, ତଥାପି ଯଦି ପାଏନ୍ ପୁନା ଯଦି ଆସିବା ବେଲେ କିନି କାଣା ହେବା କି ଧାନ ମାନେ ସବୁ ପୋଡ଼ିଯିବା, ତଲା ପୋଡ଼ିଗଲା ବେଲେ କାଣା ଅବସ୍ଥା ହେବା ତ ଜାନିଛନ୍, ଆଉ ଆମରଟା ବରହା ପୁରି ଖେଇ ନେଇଛନ୍ ଯେ କେନ୍ତା ହେଇଛି ତ ସେ କଥା ବି ଜାନିଛନ୍। ତ ଚାଲୁନ୍ ଭିଡିଓକେ ଏନ୍ଜୟ କରୁନ୍, ଭଲ ଲାଗଲେ ଲାଇକ୍ କରବେ, ସେୟାର କରବେ, ଆଉ ଆଜିର ଭିଡିଓ ଫୁଲ୍ ଏନ୍ଜୟ କରବେ। ଛାତ ଉପରୁ ଉତରି କରି ଆସଲି, ଦେଖିଲି ବେଲେ ଲିପି ଏଟା ମୁଢ଼ି ଆଉ ମିକ୍ସଚର୍ ଆଉ ଏଟା କାଣା ପାତଲଘଣ୍ଟା ଚଟନି ଖାଉଛନ୍। ତ ଲିପି ଟିକେ ମୁହଁ ଫୁଲେଇଛନ୍, ସକାଲୁ ସକାଲୁ ଗାଲି ହେଇଯାଇଥିଲୁ, ମାନେ କିନି ବାଲ୍ ଘିଚା ଘିଚି ପୁରା। ତ ଏଟା ଲାଗି ମୁହଁ ଟିକେ ଫୁଲେଇଛନ୍ ଦେଖ। ମାନେ କିନି ସେ ଭିଲ୍ ମୋର୍ ବାଲ୍ ଘିଚିଲେ, ମୁଇଁ ଭିଲ୍ ତାକର୍ ବାଲ୍ ଘିଚିଲି, ବେଲେ କି ଦୁହି ଲୋକ ଧୁରକୁଟା ବାରି ଆଡ଼େ, କେତେ ଲୋକ ଆସିକି ଛୁଡ଼ାଲେ ବେଲେ ଯାଇକି। ନା ତ କାଣା ହେଇତା, ମହାଭାରତ ହେଇତା ଏନ୍ତା ଲାଗୁଛେ। ଦେଖ ଆଖି କାନୁଛନ୍ ଭିଲ୍ ଟିକେ ଟିକେ। ଆଉ ଲାଲି ଚାହା, ମିକ୍ସଚର୍ ଆଉ ଚଟନି ଫେର୍ ଦେଇଛନ୍ ମିକ୍ସଚର୍। ତ ମାନେ କିନି ଆମେ ଗିନା ଗୁନି ତୁ ନାପୁଁ, ପୁରା ଖୁରି ତୁ ନା ତ ହାଁଡ଼ି ତୁ ପିଇସୁଁ। ତ ଏଟା ଦେଖ, ଖୁରି ତୁ ପିଆନ ହଉଛେ ଚାହା। ଇଆଡ଼େ ଏଟା ମୋର୍ ଲାଗି ରଖିଛନ୍ ଚଟନି। ତ ମୁଇଁ କାଣା କରମି ଯେ କି ଜାନେ, ମତଲବ ବାସି ବାଦିରା ଅଛେ ବେଲେ ଭାଜମି କେଁ ବୋଲଛେଁ। ମାଂସ ତୁନ୍ ଟିକେ ଅଛେ କାଲିରଟା ବେଲେ ସେଟା ଦେଇକରି ଭାଜମି ବୋଲଛେଁ। ତ କାଣା ହେବା ଯେ କି ଜାନେ ବଲ ତ। ହେ ଗାଇସ୍, ମାନେ ତ ଟାଇମ୍ ହେଇଛେ ଏଟା କେତେ, 9:30 କି 9 ହେଇଗଲାନ ବଲ ତ, 9 ତ ବଜିଥିଲା ଏନ୍ତା ଲାଗୁଛେ, 9:30 ପାଖକେ ଏନ୍ତା ହେଇଥିବା। ଆଉ ଇଆଡ଼େ ଦେଖ ବାସି ଭାତ, ଚିକେନ୍, ଅଣ୍ଡା, ପାତଲଘଣ୍ଟା, ଇଆଡ଼େ କଢ଼େଇ ବସିଛେ, ତ ମୁଇଁ ବନାମି ଇହାଚିନି ଭାତ ଭଜା, ତ ମାଂସ ଦେଇକରି ଆଉ ଅଣ୍ଡା ଦେଇକରି ବନଉଛେଁ। ତ ଆପଣମାନଙ୍କୁ ଭିଡିଓରେ ଟିକେ ଟିକେ ଦେଖାମି ଜଷ୍ଟ। ଫାଇନାଲି ଏଟା କିନି ମୁଇଁ ବସେଇ ଦେଲି ହୋ ରାନ୍ଧବାର୍ ଲାଗି, ଏଟା ଅଣ୍ଡା ଉଣ୍ଡି ଦେଇନେଲି, ପାତଲଘଣ୍ଟା ଉଣ୍ଡି ଦେଇନେଲି, ଆଉ କିଛି ନା ଦେ ତ ଗୁଣ୍ଡ ଗୁଣା କାଣା କାଣା ଟିକେ ଦେଇନେଲି, ମିଟ୍ ମସଲା ମସଲି ଏନ୍ତା ଦେଇକରି, ଆଉ ମତେ ବି କିନି ପୁରା କଧରା ଲାଗୁଥିଲା ଏଟା ଭଏସ ଓଭର ଦେଲା ବେଲେ, ଏନ୍ତା ଲାଗୁଥିଲା ଯେ ନା କଣ ନା ଦିଆ ବୋଲୁଥିଲି। ପାରୁଥିବେ, ଇଆଡ଼େ କିନି ଖପା ଖପି ଚାଲିଛେ, ଆଉ ବିକାଶ କିନି ବାଲ୍ଟିନ୍ ଧରି କରି ପୁରା ଆଇଛନ୍। କାଣା ଛତା ଛୁତି ନେବ କାଁ ଦେମି? ଏଁ? କେନ୍ ଛତା? ଏଁ? କହୁଛନ୍ କାକା ତୁମର୍ ବୁଆ କିନି ଡାକି ଆନ ତ ଭିଡିଓ ବନାବ ବୋଲଛନ୍, ତ ସିଆଡ଼େ କିନି ସଭେ ଅଛନ୍, ଝିଅ, କାକା, କାକା ଯୁଡ଼େ ଝିଅ, ଆଉ ଦାଦା, ଆଉ କିନି ଆମର୍ ସୁନିତା, ପୁଷ୍ପା ନାନା, ବର୍ଷା, ସୁରୁ ଛୁଆ ସବ୍ ଅଛନ୍। ଓ ଇଆଡ଼େ ଦୁକାନକେ ଘିନିଛନ୍ ମୋର୍ ଦାଦା। କାଣା ନେବ ଦାଦା? ପାତଲଘଣ୍ଟା ନେବ? ତୁମର୍ ନାତେନ୍ ଯେ ରାନ୍ଧି ସାରିଲାନ କି ନି? ଭାତ ହଉଛେ। ହଁ, ହଁ। ତ ଦାଦା ଘିନିଛନ୍ ପାତଲଘଣ୍ଟା, ମୁଇଁ ତାହାକୁ ଦେଇନେମି ଯାଉଛେ। ତ ଇଆଡ଼େ ଦେଖୁଥିବେ ସାଙ୍ଗମାନେ, ଆମରଟା ପୁରା ବର୍ଷାରେ ଭିଜି ଭିଜି, ମାନେ କିନି ଅକର୍ତ୍ତିଆ ବର୍ଷା ଯେନ୍ ନା ବସନ୍ ଏନ୍ତା କହ। କେତେବେଲେ କାଣା ହଉଛେ କିଛି ଜନା ନାଇଁ ବା। କହୁଥିଲି ମୁଇଁ ସକାଳ ବେଲେ ବର୍ଷା ନା ହଉନ ବୋଲିକି, ସତନ ବର୍ଷାଟା ଆରମ୍ଭ ହେଇଯାଇଛେ ଇହାଚିନି। ଆଉ ବେଶୀ ଦେଖ, ଗଜା ଦେଇ ନେବ ନାଇଁ ତ। ଏଁ? ବର୍ଷାରେ ଯେ ଜାଲବ, ଫୁକି ଫୁକି, ଫୁକି ଫୁକି ରେ ହେବା ହେଲେ ଭଲସେ ବୋ। ଭାତ ନୁହେଁ? ଭାତ ହେଲା ଆମେ ଦେଖ, ଗ୍ୟାସରେ ତୁନ ତୁନା ବସେଇ ନିଅ। ତ ଗ୍ୟାସ ପହଞ୍ଚାବାର ଚକ୍କରରେ ଆମେ କିନି ଜୁଏ ତୁ ରାନ୍ଧସୁଁ ବଲ ତ, ସେଥିର୍ ଲାଗି ବୋଲି ଦେଖ। ମାନେ କିନି ଭୁରଭୁରି ପାଏନ ବୋଲିକରି ହୋ, ଆଉ ଭଟାନ ତ ଧାନ ଭରୁଛନ୍, ଆପଣମାନେ ଦେଖିଛନ୍, ତଥାପି ଟିକେ ଦେଖେଇନେମି ର। ଆଉ ଇ ଟାଇମ୍ରେ କିନି ବର୍ଷାଟା ଆରମ୍ଭ ହେଇଦେଲା ନ, ଦେଖ ଚାପିଟା କିନି ପୁରା ବର୍ଷା ଆସିଗଲା। ଇଆଡ଼େ ସାମନେ ଗୁଟେ ସାଇଡ଼୍ ସାରିଲେ ଆଉ ଗୁଟେ ସାଇଡ଼୍ କଲା ବେଲେ କିନି ବର୍ଷାଟା ଆରମ୍ଭ ହେଇଗଲା। ତାପରେ ଏଟା ପାଲ ତ କିନି ପୁରା ଖାପି କୁପା ନେଇଯାନ୍। ଆଉ ଆଜ୍ କାଣା ହଉଛେ କି ଜାନିଛେ, ମୋର୍ ଭିଡିଓ ହିଁ ବନାବାର୍ ମନ୍ ନାଇଁ ଥାଏ କି ଭିଡିଓ ଦେବାର୍ କେ ବି ମନ୍ ନାଇଁ ଥାଏ। 1:30 ବଜେ, 1 ବଜେ ଦେବାର୍ଟା କିନି ଇହାନ୍ 2 ପାଖକେ ହେଇଯିବା, ଭିଡିଓ କେତେବେଲେ ମୁଇଁ ଦେମି ଯେ ନା ଭାବି ପାରୁଥାଇ। ଆଉ ଏଟା ଆଜକାଲି ଅତଡ଼ିଆ ପାଏନ୍ ମାନେ ତ ପୁରା ବରବାଦ କରସି ଓ ଚାଷୀମାନକୁ। ତ ଦେଖ, ଧାନ୍ ଚନ୍ ଠିକ୍ ହେଲା ବେଲେ ବର୍ଷା ହେବା, ନାଇଁ ତ ବର୍ଷା ନାଇଁ ହେବା। ଦେଖ, ଯେତେବେଲେ ମରି ଯାଉଥିଲା ସେ ଟାଇମ୍ରେ ବର୍ଷାର ଦେଖା ହିଁ ନାଇଁ ଥାଏ। ଆଉ ହେ ଟାଇମ୍ ହେଲା କି ଦେଖ ବର୍ଷାଟା ଆରମ୍ଭ ହେଇଗଲା। ଆଉ ଇଆଡ଼େ ମାହାର ବେଲେ ଯାଇଥିଲେ ଖେତ୍କେ, ତ ଖେତୁ କିନି ପଲେଇ ଆଇଲନ। ତ ଟାଇମ୍ ତ ହେଇଥିବା 11:30 କେତେ ହେଇଥିବା, 1, 1:30 ବଜି ଆସି ମାହାର ଆବାରଟା ହେଲା କିନି 1 ହେବ କିନି ବର୍ଷା ହେଲା ବୋଲିକି ଟିକେ ଜଲ୍ଦି ଆଜକା ପଲେଇ ଆଇଲେ। ମୂଲା ଶାଗ ଆନିଛନ୍, ଝାଣ୍ଟି ଦିରା ଆନିଛନ୍। ତ ଚାଲୁନ୍ ଆଜିର ଭିଡିଓକେ ମୁଇଁ ଏନ ଏଣ୍ଡ କରୁଛେଁ। ନେକ୍ସଟ ଭିଡିଓରେ ଫେର୍ ଆପଣଙ୍କ ସାଙ୍ଗେ ଦେଖା ହେମା। ତ କେନ୍ତା ଲାଗୁଛେ ଯେ ଆପଣମାନେ କମେଣ୍ଟ ମାଧ୍ୟମରେ ଜଣାବେ। ଆଉ ଭଲ୍ ଲାଗୁଥିବା ବେଲେ ଲାଇକ୍ ଟିକେ କରିବେ, ଆଉ ଯେନ୍ ମାନେ ନୂଆ ଯୋଡ଼ି ହେବେ ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କରିନେବେ। ତ ଚାଲୁନ୍ ଆଜିର ଭିଡିଓକେ ଇନ ଏଣ୍ଡ କରୁଁ।